ଭଗବାନ, ଇ ବିହା ହେଇକରି ଏତ୍କି ଦୁଃଖ। ଛି। ଜାନିଛ, ବିହା ହେଲା ଦିନୁ ସେ ମୋର୍ ଭାଇଟା ଘାଏ ହେଲେ ଘରେ ନାଇଁ ରହେବାର୍। ଯେତେବେଲେ ଦେଖବ ଖାଲି ହେ ମଦ ଭାଟି। ମୋର୍ ଦୁଃଖର୍ କଥା ତମକୁ ମାନକୁ ମୁଇଁ କାଣା କହେମି କହ ତ? ଜାନିଛ ଗୋ ବଡ଼ ମା, ଏ କାକି, ଶୁନ୍। ମୋର୍ ଘରଟା ଡେଲି ଡେଲି ମଦ ଭାଟିକେ ଯିବା ବେଲେ ଆମର୍ ଘରେ ଗାଏଲ୍ ଲାଗି ହେବା କି ନି କହ ତ? ଡେଲି ଡେଲି ଗାଏଲ୍ ଲାଗବ କି ନି କହ ତ? ତାର୍ ଲାଗି ବୋଲିକରି ଘାଟି ସାନି ହେଇକରି ମରି ଯାଉଛେ। ମାଇଝିଟା କାଣା ଖାଇଲା, ଛୁଆଟା କାଣା ଖାଇଲା, କିଛି ନାଇଁ ଜାନବାର୍ ଗାଡ଼ୁସୁଆ। ଯେତେବେଲେ ଦେଖ ଖାଲି ମଦ ଭାଟି, ଜାନିଛ? ହେ ଗାଡ଼ୁସୁଆ। ସେଲ୍ଫି ଦେବି ଚକୋବାର। ଆଇଲା। ତୋତେ ମିସ୍ କରୁଛେଁ ବାରମ୍ବାର। ଗାଡ଼ୁସୁଆ। ଆରେ ବାଃ, ତୁଇ ମୋର୍ କନିଆ ଆଓ ନା, ନାଇଁ ତ ଗାଡ଼ୁସୁଆ କେନ୍ତା କହେବୁ? ଭଲେ ଚିହ୍ନଲି। ଗାଡ଼ୁସୁଆ, ମତେ ମିସ୍ କରୁଛୁ? ହେଁ? କିଏ କହୁଛୁ ତୁମକେ? ଏ ମା, ରହ ରେ, ସବୁ ନିଶା ଫୁଟେଇ ଦେବୁ କାଁ? କାହିଁ ଯାଇଥିଲୁ? ଆରେ ନିଶା ଫାଟି ଗଲେ ଆମର୍ ହି ଲସ୍ ହେବା। ମଦ ପିଇଛେଁ, ନିଶା ଫାଟିଲେ ଆମର୍ ଘରର୍ ପଇସା ଲସ୍ ନାଇଁ ହୁଏ କାଁ? ହେଥିର୍ ଲାଗି ଥାବେ ଥାବେ ପିର୍ ବୁଲଛେଁ। ନିଶା ଟିକେ ଉତରଉଛେ, ଉତରିଲା କି ଆଉ ଉତରାମି, ହେଁ? ଉତରିଲା ବି କାଣା ଯେ, ମୁଇଁ ତ ଏନ ପାଉଚ୍ ଚେପେଇଛେଁ, ଏଛେନ୍ ବି ନିଶା ଚଢ଼ି ପାରମି। ମୋର୍ କାଣା? ହେ, ମଦ ଛାଡ଼ବୁ କି ମତେ ଛାଡ଼ବୁ କହ ତ? କାଁ ବୋଇଲୁ? ମଦ ଛାଡ଼ମି କି ତୋତେ ଛାଡ଼ମି ବୋଲଛୁ ତୁଇ? ଏଡ଼େ ବଡ଼ କଥା କହୁଛୁ? ମୁଇଁ ତୋତେ ମାଏ କି ତୋତେ ହିଁ ଛାଡ଼ମି? ମଦ ତ ମୋର୍ ଜୀବନ ହେ, ମଦ କେନ୍ତା ଛାଡ଼ମି? ନା ଗୋ। ଆଁ? ହେ ବିହା ହେବାର ଆଗରୁ ତ ମତେ କହୁଥିଲା କି ତୋର ଗୁଡ଼େ କଣ୍ଟାଟେ ବି ଗଡ଼ି ନାଇଁ ଦିଏ ବୋଲିକରି। ହଁ, ଏଛେନ୍ ତ ମନ ଲାଗୁଛେ ନିଜେ ଭୁଜାଲି ମାରତି। ଏନ୍ତା ବିହା ହେବାର ପୂର୍ବରୁ କିଏ ଜାନିଥିଲା କି ଗୁଟେ କନିଆ ଘର ହଲେଇ କରି ରଖିଦେବା ବୋଲି? ଆଁ? ଶୁନ୍ ତ, ତୁଇ ଯେନ୍ କହୁଛୁ, ମତେ ତ ଏନ୍ତା ଲାଗୁଥିଲା କି ଆଗ ତାର ନା ତୋର, ତୁଇ ଯେନ ଚାଲବୁ ସେନ ଗୁଲାପ ଫୁଲ ଏନ୍ତା ଫିକିମି, ତୁଇ ଚାଲବୁ ତାର ଉପରେ ବୋଲୁଛୁ। ତୋର ମୁହଁ ଦେଖିଦେଲି ବେଲେ ଲାଗଲା ତୋତେ ଖଟୁଣାତି ଫିକି ଆତି କାଁ ଲାଗେ। ବିଶ୍ୱାସ କର। ବେଲେ ମୁଇଁ କାଣା ସୁନ୍ଦର ନାଇଁ ନ? ଆରେ ସୁନ୍ଦର ଦିଶବାର ଲୋକ ସୁନ୍ଦର ଦିଶନ୍। ତୁଇ ଯେନ୍ ଫେସବୁକ୍ ଥି ଦେଇଥିଲୁ ଫଟୋ, ହେ ଚକର ଥି ପଡ଼ି କରି ତୋତେ ବିହା ହେଲି ପରେ ଇ ଫେସବୁକ୍ ଥି ଭାଇ ଧୋବ ଖିର ହେଇକରି ଫଟୋଟେ ଛାଡ଼ିଥାଏ। ହେଥିର୍ ଲାଗି ମୁଇଁ ପିଲାମାନକୁ କହିଦେବାର୍ କେ ଚାହୁଁଛେଁ କି ଭାଇରେ, ଟୁକେଲ ମାନକର ଇନଷ୍ଟାଗ୍ରାମ ଦେଖିକରି, ଡିପି ଦେଖିକରି ସେଟିଂ ନାଇଁ ହେବୁ। କାଁ କରି ବେଲେ ୟୁରିଆ ସାର ବି ଦୁରିଆ ନୁ ଚିନି ଲେଖେ ଦିଶସି। ସୋ, ପହଲା କଥା, ଯଦି କେନ୍ସି ଟୁକେଲ କେ ବି ତୋତେ ବିହା ହେବାର ଅଛେ ୟାର ଭଲ୍ ପାଇବାର ଅଛେ ବେଲେ ପହଲା ତାର ଆଧାର କାର୍ଡ ମାଗିଦେବୁ। ହେଟା ଭାବବୁ ତାର ଅରିଜିନାଲ ସକଲ ହେ ବୋଲି, ବୁଝିଲୁ? ଆଉ ମୋର୍ ଆଧାର କାର୍ଡ ଦେଖଲା ବାଲା। ତୁଇ ଯେନ୍ ଡିପି ଦେଇଥିଲୁ, ପୁରା ସଲମାନ ଖାନ ଲେଖା ଲାଗୁଥିବା ନାଇଁ କେଁ? ଆରେ ମୋର୍ ଡିପି କାଣା, ମୁଇଁ ପୁରା 2024 ର ୱାନ୍ ପିସ୍ ହ୍ୟାଣ୍ଡସମ୍ ବୟ ଯୋଗେ ଯୋଜୋ। ଲାଜ ଲାଗବାର କଥା ରେ, ଲାଜ ଲାଗବାର କଥା। କାଁ କରି ଲାଜ ଲାଗତା ବେ? ମୁଇଁ ତୋର ସାଙ୍ଗେ ନଙ୍ଗଲା ହେଇକରି କଥା ଲାଗୁଛେ, କାଁ ଯେ ଲାଜ ଲାଗବା? ହେ ଭଗବାନ, ନା ଗୋ। ଆଁ? ତମେ କାଣା ଭଲ୍ ଦିଶୁଥିଲ ଭାବୁଥିଲ କେଁ? ଶୁନ୍ ତ, ତୋର ବାଇ ମିଷ୍ଟେକଲି ତୋତେ ବିହା ହେଇଯାଇଛେଁ ବୋଲି ହେନ୍ତା ମୋର୍ ଇଜ୍ଜତ ନାଇଁ ନେ ଉଡ଼େ ଗାଡ଼ା, ବୁଝୁଛୁ ନା? You mean head up, set up, get up। ଆଉ 20 ଟଙ୍କା ଦେ ତ, ଆଉ ଗୁଟେ ପାଉଚ୍ ଆନମା। ନା ଗୋ, ହେଦିନ ସବୁ ପଇସା ନେଇକରି ମୋର୍ ମଙ୍ଗଳସୂତ୍ର ନୁ, ମୋର୍ କାନଟା ନୁ ସବୁ ଗହନା କରିଦେଲ। ଆରେ ଶୁନ୍ ତ, ଇ କାନଟା ଏନ୍ତା ଝୁଲୁଛେ ବେଡ଼ି, କାନ ଝୁଲୁଛେ, କାନ ଲମି ଯିବା, ଦେଖୁନ୍, ଏଟା ଗହନା କରମି। ସୁନା ଭାବଲୁ କାଣା ଗ୍ୟାରେଣ୍ଟି ନେ? ଓଇଟା ଗ୍ୟାରେଣ୍ଟି ବାଲା? ହଁ। ମୁଇଁ ବି ଭାବୁଥାଏଁ, ସୁନାରଟା ତ ମଦ ଭାଟି ନ ଅଛେ, ଇନ କେନ୍ତା ବୋଲୁ? ଜାନିଛ? ହଁ। ତମର ଲାଗି ବୋଲିକରି ଇ ଗାଁ ସାରା ସବେ ମୋର୍ ଇଜ୍ଜତ ସାରିଦେଲେ ନ। କିଏ ବେ? ମୋର୍ କନିଆର ଇଜ୍ଜତ କିଏ ନେଲା? ଆଲା, ତ ମୁଇଁ ନୁହେଁ ନି, କିଏ ନେଲା ବେ? ହଁ? ଏନ୍ତା ନୁହେଁ ସେ ଗୋ। ହଁ? ତମେ ଯେନ୍ ମଦ ପିଇ କରି କିନି, ହଁ। ହେ ଖଲା, ହେ ନାଲା, ହେ ମଦ ଭାଟି ନ ଯେନ୍ ପଡୁଛ କିନି, ହଁ। ପାଞ୍ଚଟା ମାଇଝି ମତେ ପାଞ୍ଚଟା କଥା କହୁଛନ୍। ପାଞ୍ଚଟା ମାଇଝି ଛଅଟା କଥା କହିଲା ଲେଖା କରି ପାରବୁ, ସେଟା ପରେ ମାଇଝି ହେ। ହେଥିଲାଗି ମୋର୍ ଇଜ୍ଜତ ସରି ଯାଉଛେ। ଆରେ ଛାଡ଼, ତୋର ନ ଇଜ୍ଜତ ଥିଲେ ତ ସରବା। ପହଲା କଥା ହେଲା, ମୁଇଁ ଲେଡିଜ ମାନକୁ ଇଥିର୍ ଲାଗି ବିଶ୍ୱାସ ନାଇଁ କରେ କି ତମେ ମାନେ ହଉଛ ବଡ଼ ନ୍ୟୁଜ ପେପର ବି। ଇନର କଥା ସେ ପ୍ରଧାନମନ୍ତ୍ରୀ ନାଇଁ ଜାନିଥିବା, ଦେଶର କଥା ଇମାନେ ଜାନିଥିସନ୍ କେନ୍ତା ଇ? କେନ ପାଏବୁ ଇ ତାକର କଥା ଯେ ଇତାର କଥା ସେନ, ସେତାର କଥା ସେନ କରି ଗାଁ ସାରା ଜାନିଥିସନ୍ ନ, ଆର୍ ପଛେ କହୁଥିସନ୍, ନାଇଁ ଗୋ ମା, ମୁଇଁ ତ ଏଛେନ୍ ଜାନୁଛି। ଶୁନଲି ଏଛେନ୍ ତୋର ମୁହଁନୁ ମା, ଆଁଖ୍ ଫୁଟି ଯାଏନୁ ହେ ଶୁନାବ। ତାପରେ ହିଁ ଫେଲେଇଥିସି ସେ କଥା। ଆଜକାଲିର ମାଇଝିକୁ କାଣା ବିଶ୍ୱାସ କରବୁ? ଛାଡ଼, ତୋତେ ତ ଅନଲାଇନ ଥି ବିକି ହେତା ବେଲେ ବିକି ଦେତିବେ। ଆର୍ ରାତିର୍ ବି ମଦ ପିଏତି। ନା ଗୋ। ହଁ? ତମେ ତ କହେଲ କି ବିହା ହେବାର ଆଗରୁ ତତେ ଭଲସେ ରଖମି, ସୁଖେ ରଖମି କହେଲ। ଇହାଦେ ମତେ ଡେଲି ଡେଲି ଖାଲି କନ୍ଦଉଛ ଯେ, ଆରେ ତମକେ ଭଲ ଲାଗୁଛେ କହ ତ? ଶୁନ୍ ତ, ଦେଖ, ବିହା ହେବାର ଆଗରୁ ଏନ୍ତା କହେବାର କେ ପଡସି ବେ। ଶୁନ୍, ଆମେ ଝୁରି ମାରଲେ ବି ଏନ୍ତା ଚରା ଫିକସୁଁ କି ନି? ଝୁରି ଲାଗଲା ପରେ ଆଉ ଚରା ଖୁଆସୁଁ ଭାଇ। ଡାଇରେକ୍ଟ ତେଲ କଢ଼େଇ ହେ। ହେନ୍ତା ସିଷ୍ଟମ ବିହାରଟା ହେନ୍ତା। ଆଗରୁ ତ ହେନ୍ତା ବି ମୁଇଁ ତତେ କହୁଥିଲି ତୋର ଲାଗି ଜନ୍ ଆନି ଦେମି ବୋଲି। ତୋର ବୁଆର ଘରେ ଏଡ଼େଟେ ଜନ୍ ରଖିଥିତୁ। ତତେ ତ ଭାବବାର ଥିଲା କି ଜନ୍ଟେ ଆନି ଦେବା ଯଦି କେନ ରଖମି ଗା ବୋଲି। ଏ! ବି। ମୋର ବୁଆ ନିକେ ନାଇଁ ଯିବୁ ହେଲା? ତୋର ବୁଆ କେନ୍ସି ଆଡୁ ବି ପଲେଇ ଆସିବେ। ତୋର ବୁଆ, ଏ ତୋର ବୁଆ, ହଁ। ମାର ଦେମି କହି ଦଉଛେଁ। ଏ! ବି। ଏ କାଣା ଆମେ ABCD ପଢୁଛୁଁ କାଏନ? ତୁଇ A କହିଲା ମୁଇଁ B କହେମି ଏନ୍ତା କାଁ? ତୋର ବୁଆର କଥା ତ ନାଇଁ କହବେ, ଇତାର ବୁଆ ଶୁନ ଭାଇ। ଗୋ ବଡ଼ ମା, ଏ ବଡ଼ ମା, ଇଆଡ଼େ ଶୁନ, ହଁ, ଇଆଡ଼େ ଶୁନ। ଇତାର ବୁଆ କହିଥିଲା କି ମଟନ ଦିଆହେବା କହିଥିଲା। ମୋର 150 ବରାତି ଯିବାର ଥିଲା ଯେ ମଟନ ଦେବେ ବୋଲି 200 ଦେଇଥିଲେ। ହଁ, ଆର୍ ଗଲା ବେଲେ ଦେଖିଦେଲୁ, ୱାହ, ଦନା ଫୁଲ ଅଛେ, ଖାଲି ଆଲୁ, ଖାଲି ଆଲୁ, ମଟନ ମଟନ ଗନ୍ଧୁଛେ ଖାଲି। ବେ, 1.5 କେଜି ମଟନ ଥି ଚାର ବସ୍ତା ଆଲୁ କେ ମିଶାସି ବେ? ଏ, ମୋର ମା ବୁଆ ଦେଇଥିଲେ ଯେ ବଡ଼େ। ତମେ ତ କହେଲ କି 50 ଲୋକ୍ ବରାତି ଯିମୁ ବୋଲିକରି, ଆଉ 100 ଲୋକ୍ ଯିବ ଯେ କେ ଦେବା ହେ? ଏତେ ଭୁକା ଧୁକା ରେ, ଛି! ଏ, ଭୁକା ଧୁକା ମୋର ସାଙ୍ଗ ମାନେ ଆନ୍ ବେ, ପ୍ରାଉଡ ଫିଲ କରସି ମୁଇଁ ସେମାନେ ଭୁକା ଆନ୍ ବୋଲି। ମୋର ସାଙ୍ଗଟେ ଥିଲା ତ ମଦ ପିଇକରି ନିଜକେ ଚିହ୍ନି ନାଇଁ ପାରଲା, ମୁଇଁ କିଏ ବଏଲା। କାହାର ବିହାଘରେ ଚୁକି କାମ ଘର ଭୁଜି ଆଏ ବଏଲା। ହଁ, ତାକେ ଖୁଆଲି, ଏନ୍ତା ଖଲି ଥି ସବୁ ଉକଲେଇ ଦେଲା, ଫେର ଖାଏଲା। ଶଲା ଏତେ କୁକୁର ମୁଇଁ ନାଇଁ ଦେଖେ, ଆକ୍ ଥୁ। କିନ୍ତୁ କାଁ କରବୁ, ସାଙ୍ଗ ମାନେ ଆନ୍। କିନ୍ତୁ ତୋର ବୁଆର କଥା କହବେ, ଶଲା ଦାଇଲ ଦେଇଥିଲା କାଁ ବେ, ତିନ୍ ଜଣ ପହଁରବ ସେଠି। ହଲଦି ପାଏନ୍, ଇଟା ଦାଇଲ ଇଟା। ଆର୍ ଭାତ ତ କାଣା କରବେ ନା, ମୁଠା କରିକରି ଖୋବଡ଼େଇ ଦେବୁ କାକେ, ମରି ଯିବା ବେ ନ। ହଁ, 2021 ଥି ବିହା ହେଇଛେ ଯେ 2023 ଥି ଭାତ ହଜମ ହେଇଛେ। ଏତ୍କି ପଥର ହଜମ ହେଇଯାଇଥିତା ବେ ଭାତ। ଶୁନ, ହାଁ? ମୋର ମା ବୁଆ ଦେଇଥିଲେ ଯେ ବଡ଼େ, ବୁଝିଲ? ତାର୍ ନୁ ତ ଭଲା ନାଇଁ ଦେବାର ଥିଲା ବେ। ତମକୁ କହି ଦେଇଥିତେ ଉଦଲିଆ ପଲେଇଥିତି ମୁଇଁ। ମୋର କାଁ ଚିନ୍ତା? କହିଥିତ କି ନି? ଯୌତୁକ ଲାଗି ମରୁଥିଲ କାଏଁ ଯେ? ଯୌତୁକ, ତୋର ବୁଆ ତ BMW ଦେଇଥିଲା ନା। ଯୌତୁକ କଥା କହୁଛେ, ପଙ୍ଖାଟେ ଦେଇଛେ ସେ ଟେବୁଲ ଫ୍ୟାନଟେ ଯେନ୍ତା ବାଉଁରେ କିନ୍ଦିରଲା, ମତେ ମଟ ମଟ ଦେଖୁଛେ। ମୁଇଁ କାଁ କରମି ଭାଇ, କିନ୍ଦରୁ ରେ ବୋଇଲି। ମୁଇଁ କହେଲି, ଭାଇ, ତୁଇ ପଙ୍ଖା ଆଉ କିନ୍ଦରୁ ବୋଇଲେ ଆଉ ନାଇଁ ହୁଏ ବୋଇଲା। ଯୁଡ଼େ ପାଉତି ଗହନା ଦେଇଛେ ରେ, ଯୌତୁକର କଥା ଲାଗୁଛେ। ସାଇକେଲ ଦେଇଥିଲା, ସାଇକେଲଟେ। ପହଲା ଦିନ ପୁଡ଼ିଆ ଘିନିଥିଲେ ଯେ ଚେନ୍ ଛିଡ଼ିଗଲା। ଧରିକରି ଆଏଲା, କାଏଁ ଯୌତୁକ ଦେଇଛନ୍ ବୋ, ଇଟା ଡୁପ୍ଲିକେଟ ମାଲ ବୋଇଲା। ମତେ ତ ଲାଗୁଛେ ମୋର୍ ଶ୍ୱଶୁର କାରଟା ଗୁଟେ ଚୁରେଇ ଚୁରା କରି ଆନିକରି ଦେଇଥିଲା। ଆରେ ବିଶ୍ୱାସ କରବେ, ଟିଭି ଦେଇଥିଲେ। ଆଜକାଲି ଖାଲି ଟିଭି କିଏ ଦେଖୁଛେ? ଡିଶ୍ କି DTH ଦେବାର କଥା ନା ବେ, 53ଟା ଚ୍ୟାନେଲ ଆବାର କଥା। ହଁ। ମୋର୍ ମା ବୁଆ ଦେଇଥିଲେ ଯେ ବଡ଼େ, ତମର୍ ଘରେ ତ ସବୁ ଜିନିଷ କିଛି ନାଇଁ ଥାଇ। ମୋର୍ ଘରେ କାଣା, ଏଛେନ୍ ହେଲେ କାଣା ଅଛେ? ସବୁ ଗହନା ନୁହେଁ କରେ। ଏଛେନ୍ ହେଲେ କାଣା ଅଛେ କାଁ? ମୁଇଁ ତ ଭାବୁଛେଁ ଘର୍ ବି ବିକମି। ମୋର୍ କାଣା, ମୋର୍ ଯାଯାବର ଜୀବନ, ଭାଟି ଜିନ୍ଦାବାଦ। କାଏଁ ବଏଲୁ ଗାଡ଼ସୁଆ, ତୁଇ ଘର୍ ବି ବିକବୁ ର? ଏ ର, ପିଟ୍ ନାଇଁ, ପିଟ୍ ନାଇଁ, ନିଶା ଫାଟୁଛେ, ମୋର୍ ଲଗ। ନିଶା ଫାଟୁ, ଫାଟୁ। ଏ ବୁଆ ର। ଗାଡ଼ସୁଆ, ମୁଇଁ ତୋର୍ ସାଙ୍ଗେ ଆଉ ରହେ ନାଇଁ। ତତେ ବିହା ହେଇକରି ମୋର୍ ଜୀବନ ପୁରା ବରବାଦ ହେଇଗଲା। ହଁ, ତତେ ବିହା ହେଇକରି ତ ମୁଇଁ ଡାଇରେକ୍ଟ କଲେକ୍ଟର ହେଇଛେଁ ଆଉ। ଦେଖ ତ, ଗୁଟେ ଅଘାତର କଥାଟେ କହେଲା ଇ ମାଇଝି। ଗୁରୁ ବୁଲୁନ୍ ତି କେତେବେଲେ ତାକେ ବୁଝେଇ ଦେମି ବୋଲସି ଯେ, ନାଇଁ ନ ବୋଲଛନ୍, ଜିଇଁଲାଟା ନାଇଁ ନ, ମଲାଟା ଦେବା ବେଲେ ଇନ୍ସୁରାନ୍ସ କରମୁ ବୋଲଛନ୍। ହଁ, ବିଶ୍ୱାସ କର। ଶୁନ୍ ତ, ତୁଇ କାଣା ଭାବୁଛୁ, ମୋର୍ ସାଙ୍ଗେ ନାଇଁ ରହେ ବେଲେ ତୋତେ କାଣା ଲାଗୁଛେ ମୁଇଁ ତୋତେ ରଖମି ବୋଲି? ଚାଲ୍, ଗେଟ୍ ଆଉଟ୍, ଭାଗ ଇନୁ। ଏ! ଏ, ଭାଗ। ତୋର୍ ସାଙ୍ଗେ ମୁଇଁ ବି ନାଇଁ ରହେ। ସରପଞ୍ଚ ଆଜ୍ଞାକେ ଡାକିଛେଁ। ସରପଞ୍ଚ କେ ତୁଇ ଆଗରୁ ପ୍ଲାନିଂ ଆଏ କେଁ ତମର? ହଁ। ଆଇଲେ, ଆଇଲେ, ସରପଞ୍ଚ ଆଇଲେ ଆଦେ। ହାଁ? ସରପଞ୍ଚ ଆଇଲେ, ଏ, ରଡ଼ା କିଲା ନାଇଁ କର। ସରପଞ୍ଚ ଆଜ୍ଞା, ଜୁହାର। ଏ, ଆଦ୍ ବେ। ସରପଞ୍ଚ, ଇ ତୁଇ ସରପଞ୍ଚ ବେ? ହଁ ବାବୁ, ମୁଇଁ ସରପଞ୍ଚ। ଆବେ। ଏ, ବାବୁ, ଶୁନ୍, ଶୁନ୍। ବାବୁ କାଣା ରେ, ବାବୁ କାଣା, ହାଁ? ନାଇଁ, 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 ଶୁନ୍। ତୁଇ ସରପଞ୍ଚ? ନାଇଁ, ନାଇଁ, ଶୁନ୍ ବାବୁ। ବେ, ତୋର୍ ନୁ ତ ବଡ଼ ମୋର୍ ଆଧାର କାର୍ଡ ବଡ଼ ଅଛେ ବେ। ଏ, ମୁଇଁ ଗାଁର ସରପଞ୍ଚ। ସରପଞ୍ଚ? ମୋର୍ ଇଜ୍ଜତ ଅଛେ। ତୋର ଇଜ୍ଜତ? ମୋର୍ ରେସପେକ୍ଟ ଅଛେ। ମୋର୍ ସମ୍ମାନ ଅଛେ। କାଏଁ ମାନ? ସମ୍ମାନ ଅଛେ। ତୋତେ ତ ଭଲ୍ କରି କିଏ ଇଜ୍ଜତ ଦେଇଦେଲେ ମରିଯିବୁ ଲେଖା ଲାଗୁଛେ। ଏ ଭାଇ, ଶୁନ୍ ତ। ଆଁ? ତୁଇ ଯେନେ ମଦ ପାଏନ୍ ପିଇକି ଯେନେ ଘରେ ଝଗଡ଼ା କରୁଛା, ଭଲ୍ କରୁଛୁ? ନାଇଁ, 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 ବାହାରେ ଝଗଡ଼ା କରୁଛେଁ, ଏଟା ଯଦି ଖରାପ ହେ ବେଲେ ଚାଲ୍ ରେ ଘର୍ ଭିତରେ ଲଢ଼ମା, ଚାଲା। ଏ ବାବୁ, ହେଟା ନାଇଁ ସେ। ଆଁ? ତୁଇ ମଦ ପାଏନ୍ ପିଇ ଏନ୍ତା କେନ୍ ଝଗଡ଼ା କରୁଛୁ? ମଦ ପାଏନ୍ ପିଇଲେ ଝଗଡ଼ା ନାଇଁ ଲାଗେ ତ କାଣା ରାଷ୍ଟ୍ରପତି ଭବନ ଯାଇକରି ଭାଷଣ ମାରମି? ଇ ଗାଁ ଲୋକ୍ କାଁ ବୋଲବେ? ଗାଁ ଲୋକ୍ ତ କହୁଛନ୍, ଚାଲ୍ ଫେର୍ ପିଲାବୁ ବୋଲୁଛନ୍। ଗାଁର ଲୋକର କାଣା, ସେମାନେ ତ ମୋର୍ ସାଙ୍ଗେ ଯୁଡ଼େ ପାଉଚ୍ ମାରଲା, ତାକର 21-22 ହେ। ନା ଗୋ। ଆଁ? ଜୁହାର କର ସରପଞ୍ଚ ଆଜ୍ଞା। ଇଟାକେ ଜୋର ସେ ଜୁହାର କଲେ ମରିଯିବା କାଁ ବୋଲଛେଁ। ଇତାର କେଡ଼େଟେ କଲଜା ଥିବା, ଏଡ଼କିଟେ ଥିବା, ଧମକେଇ ଦେଲା ମରିଯିବା। ସରପଞ୍ଚ ହେଇଛେ। ଏ! ଶୁନ୍ ତ, ତୁଇ କାଣା ରୋଡ ବନାବୁ ବେ? ତୋର୍ ନୁ ତ ବଡ଼ ବଡ଼ ସେ ଗେଙ୍ଗ୍ଟି ଥିସି ଆଉ। ତୁଇ ରୋଡ ବନାବୁ। ଏ, ସରପଞ୍ଚ କେନ୍ତା ନାଇଁ କହ, ବୁଝଲୁ? ତମର ଯଦି ଛାଡ଼ପତ୍ର ଦରକାର ବେଲେ ଇହାଦେ ଛାଡ଼ପତ୍ର କର୍ମା, ବୁଝଲୁ? ଆରେ ୟାର, I don't care, ଇତେ କମ ସେ କମ ନେଇକିରି ଛାଡ଼ ହେନୁ କେନ। ହାଁ? ମତେ ଦରକାର ନା। ଶୁଣ ସରପଞ୍ଚ ଆଜ୍ଞା, ହଁ। ଇତାର ସାଙ୍ଗେ ମୁଇଁ ଆଉ ବିଲକୁଲ ନାଇଁ ରହେ। ଇତାକେ ମୁଇଁ ଛାଡ଼ପତ୍ର ଦେମି। ରଖଲେ ତ ରହବୁ ବେ। ତୁଇ ନା ରହ। ତୁଇ ରଖବୁ କି ନା ରହ? ଆରେ ୟାର, ଯା ନ, ହେଟା ଧରବୁ, ଇଟା ଗୁଟେ ଭେକ୍ ଭେକ୍ କରି ଆଲା, ଅଧା ଶୁନାବା, ଅଧା ନାଇଁ। ଆରେ ହେନ୍ତା ଟା ମୁଇଁ କାଁ କରମି? ଚାଲ, ଚାଲ, ଯା, ମାଇକ୍ରୋଫୋନ ଧରବୁ, ଯା। ତୁଇ ଇଟାକେ ରଖବୁ କି ନା ରଖୁ? ଆରେ ୟାର, ମତେ ଇତାର ସାଙ୍ଗେ ଛାଡ଼ପତ୍ର ଦେବାର ଅଛି, ବୁଝଲୁ? ରଖବୁ କି ନା ରଖୁ? ନାଇଁ। ଚାଲ ସେ, ଆମେ ଏ! ଏ କାଣା ଗୋଲ ବଜାରରେ ବସେଇଛେ କାଁ? ଆରେ ଶୁନ ତ। ହଁ। ଛାଡ଼ପତ୍ର ହେବା। ହଁ। କିନ୍ତୁ ଛାଡ଼ପତ୍ର ହେଲେ ସବୁ ଜିନିଷ ଦୁଇ ଦୁଇ ଭାଗ ହେବା, ବୁଝଲୁ? ହଁ, ବୋଲେ ମୋର ଇନ ଗୁଟେ ପାଉଚ ଅଛେ, ଦୁହି ଜଣ ପିଇମୁ ବୋଲେ ନାଇଁ ନା, ନା। ଏ? ନା, ଏକଲା, ହାଁ? ହେ ମଦ ପାନ ମୁଇଁ ନାଇଁ ପିଏ ହେଲା। ଓ, ବେଲେ ତ ଠିକ ଅଛେ, ଚଲବା। ଆଚ୍ଛା, ଶୁନ, ହଁ। ସବୁ ଦୁଇ ଭାଗ ହେବା, ବୁଝଲୁ? ସବୁ ଦୁଇ ଭାଗ ହେବା। ହଁ। ଆଚ୍ଛା ବାବୁ, ତମର ଜମି ବାଡ଼ି କେତେ ଅଛେ? ଜମିନ ତ ସବୁ ବିକଲି ନ, ଇ ଅଧା ଏକର ଖାଲି ଅଛେ। ଅଧା ଏକର ଅଛେ? ନାଇଁ, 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 ଆଉ ଅଧା ଏକର ବି ଅଛେ ନା, ଘରଟା। ଓ, ଏକରେ ଅଛେ? ଏକରେ ଅଛେ, ହଁ। ବୋଲେ ଠିକ ଅଛେ। ଇତାର ଅଧା ଏକର ଆଉ ତୋର ଅଧା ଏକର। କାଁ ହେଲା ଯେ ଇ ହେତି ଚରବା ଭାଲ? ହେ ଅଧା ଏକର ଦେଲେ ଇତାକେ ଚରବା କାଁ ହେତି? ଏ! ବି। ସମାନ ଦୁଇ ଭାଗ ହେବା ହେଲା। ଚରେ ନାଇଁ, ମୁଇଁ ନିଜେ ଚାଷ କରମି। ହଁ, ଚାଷ କରବୁ ତୁଇ ତ ପୁରା ହୋ। ଦେଖ, ଇ ଚାଷ କରବା ପରେ ପିଲା ଦେଖୁଛୁ ମଦ ପି ପି ବୁଲୁଛେ। ଟୁକେଲ ଚାଷ କରୁଛେ। ଏ, ଶୁନ ତ, ଯେନ୍ଟା ହେବା ଦୁଇ ଭାଗ ହେବା, ବୁଝଲୁ? ହଁ ତ। ଜମି ବି ଦୁଇ ଭାଗ ହେବା। ଚାଲ, ଠିକ ଅଛେ, ଦୁଇ ଭାଗ। ଆଚ୍ଛା, ସୁନା ରୂପା କେତେ ରଖିଛ ରେ ବାବୁ? 3 ଭରି। 3 ଭରି? 3 ଭରି ଲୁକେ ଲୁକା କରି ରଖିଛୁ। କହତୁ କି ନି ବେ, ମୁଇଁ 3 ଦିନ ମଦ ନାଇଁ ପିଇବାର କେନ୍ତା ବଞ୍ଚୁଛେଁ ଜାଣିଛୁ? କହତୁ କି ନି, ଗୋରା ସୁନା ଅଛେ, ଆର୍ ମୁଇଁ ଯେ ଭୁକା ମରୁଛେଁ, ମଦ ନାଇଁ ପିଇବାର ମୁଇଁ କେତେ ତକଲିଫ ଥି ବଞ୍ଚୁଛେଁ। ହଁ, ହଁ। 1.5 ପାଉଚ ଲେଖା ଥି ଆଡଜଷ୍ଟ କରୁଛେଁ, ମୋର୍ ନାଇଁ ତ ଡେଲି 6 ପାଉଚ କାଷ୍ଟିଂ ଖାଉଛୁ ବୋଲସି। ତୁଇ ତ ରେ ପି ପି ବାଙ୍କੜୋ ହେଇଗଲୁ ନା ଶ୍ୱଶୁରର ପୁଅ। ସିଧା ଥେଇକିରି କାଣା ତାଲ ଗଛେ ଚଢ଼ମି କାଁ? ଆଚ୍ଛା, ଶୁନ। ହଁ। ହେ ସୁନା 1.5-1.5 ଭରି ଦୁଇ ଜଣ ଭାଗ କରବ, ବୁଝଲୁ? ସୁନା ବି 1.5-1.5 ଭରି? ଆରେ ୟାର, ଇ ଗଲା ପରେ ତ ଫେର ଗୁଟେ ବିହା ହେମି, ତାକେ ବି ତ ସୁନା ପିନ୍ଧାବାର କେ ପଡ଼ବା ନା। ନା ରେ ଗାଡ଼ସୁଆ, ମୁଇଁ ଯାଏ ନୁହେଁ, ଆଉ ଦୁଇ ନମ୍ବରଟା ବିହା ହେମି କହୁଛୁ। ଆଚ୍ଛା। ଆଉ ଶୁନ, ହଁ। ତୋର କନ୍ୟାକେ ତୁଇ କାଣା ପିନ୍ଧାବୁ, ତୁଇ ସିନା ଜାନବୁ, ମୋର ଆନଲାଟା ତୁଇ ପିନ୍ଧେଇ ଦେବୁ। ଓ, ଏଇଟା ତୋର ଆନଲାଟା ଥିଲା କାଁ? ଆଉ କାଣା ସିନା? ଚାଲ, ଠିକ ଅଛେ, 1.5-1.5 ଭରି ଏଟା ବି ହେଲା। ଆଚ୍ଛା, ଶୁନ, ପଇସା ପତର କେତେ ରଖିଛ? ପଇସା ବଲା, ପଇସା ଅଛେ ଭାଇ ରେ, ଏଛେନ୍ ତ 20 ମାଗୁଥିଲି, ନାଇଁ ନା ବଏଲା, ଅଛେ କି? ଅଛେ, ଲାଖେ ଟଙ୍କା ରଖିଛେଁ ମୁଇଁ ବେଗ୍ ଥି। ଇ ବୁଆ ଦେଖ ତ ପଇସା ଅଛେ ଆର୍ ମୁଇଁ ଭୁକେ ମରୁଛେଁ ଯେ। ଏ ମଦ ଭାଟି ବାଲି, ମତେ ମାଫ କରବୁ, ତୋରନୁ କେତେ ଉଧାର ପିଇଦେଲି ନ। ପଇସା ଦିଅ ଫିରେ। ଆବେ ଫିରେ ନାଇଁ, ହେଟା ବି ଦୁଇ ଭାଗ ହେବା। ଇ ଲାଖେ ଫେର ଦୁଇ ଭାଗ ହେବା। 50-50,000 ଭାଗ କରବ। ସବୁ ଦୁଇ ଭାଗ। ହଁ। ଆଉ କାଣା ସିନା? ଆଚ୍ଛା, ଶୁନ ତ। ହଁ। ଆର୍ ଗୁଟେ ମେନ୍ ଜିନିଷ ରହିଲା। ଆଚ୍ଛା, ତୁମର ଛୁଆ ପିଲା କେତେ ଅଛେ? ତିନଟା ଅଛେ, ଇତାକେ ଡେଢ଼ଟା ଦିଅ, ମତେ ଡେଢ଼ ଦିଅ। ହଟ୍! ଗୁଟେ କାମ କର, ବଡ଼ଟା ତୁଇ ନେ, ସାନଟା ମୁଇଁ ନେସି, ମଝିଆଟା ପନକିଟି ଆମେ ଦୁଇ କଣ କରମା। ଏ ଶଲାର ଯା ମଝି ତୁଇ ଗାଲ ହଉଛୁ, ପୁଲିସ ବାଲେ ଜଣେ ବୁହି ଯିବେ କାଣା ମର୍ଡର କେସରେ ଫସବୁ। ନା, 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 ସମାନ ହେବା ବେଲେ ସବୁ ସମାନ ହେବା ନା। ହେନ୍ତା କେନ୍ତା ହେବା ଗୋ? କେନ୍ତା ନା ହେବା? ସବୁ ସମାନ ହେବାର କଥା, ପୁରା ଡେଢ଼ ଡେଢ଼ଟା ଛୁଆ ବେଲେ ଡେଢ଼ ଡେଢ଼ଟା ଛୁଆ ହେବାର କଥା। ଶୁନ, ଗୋଡ଼ ଫାଲ ତୁଇ ନେବୁ, ମୁଡ ଫାଲ ମୁଇଁ ନେମି। ଗୁଟେ କାମ କରୁଁ, ହେଲା? କାଣା? ଶୁନ ତ। ହଁ। ସବୁ କଥା ଛାଡ଼, ଆଉ ବର୍ଷେ ସାଙ୍ଗେ ରହିଯ। କାଁ ହେଲା ଯେ ସେଟା? ଆବେ ବର୍ଷେ ରହିଗଲେ ଆଉ ଗୁଟେ ଛୁଆ ହେବା, ତାପରେ ତୋର ଦୁଇଟା ଆର୍ ଇତାର ଦୁଇଟା ଭାଗ କରବ ଆରାମ ସେ। କାଁ ବୋଲଛ ସରପଞ୍ଚ ଆଜ୍ଞା? ହେଟା ତ ଏକ ନମ୍ବର କଥା ହେ। ହଁ। ବେଟା, ତୁମେ ମାନେ କନଫିଡେଣ୍ଟ ଅଛ କି ଛୁଆ ହେବା? ମାନେ ଆଉ ବର୍ଷେ ରହିଲେ ଆଉ ଗୁଟେ ଛୁଆ ହେବା ବୋଲି ତୁମେ ମାନେ କନଫିଡେଣ୍ଟ ଅଛ। ମୁଇଁ ଡାଉଟ ଅଛେଁ, ଇମାନେ କନଫିଡେଣ୍ଟ ଅଛନ୍। ଦେଖ ତ କଥା ଇତା କର ନା ବୋ। ଓ ସରପଞ୍ଚ ଆଜ୍ଞା, ଇତାର ଭରସାରେ ଥିଲେ ତ ମୋର ତିନଟା ଛୁଆ ବି ନାଇଁ ହେଇଥିତା। କାଁ ବଏଲୁ, କାଁ ବଏଲୁ, ଆଉ ଥରେ, କାଁ ବଏଲା କହ ତ। କାଁ ହେଲା, କାଁ ବଏଲା ଇ? ତୋର ଭରସାରେ ରହିଥିଲେ ତିନଟା ଛୁଆ ବି ନାଇଁ ହେଇଥିତା। ଇ ବୁଆ, ଶଲା ଧାନ ମୁଇଁ ବୁନିଥିଲି, କିଏ ଦାଇ କରି ପଲାଲାନ। ଶୁନ ତ। ହେ କପାଲ। ଏ ବାବୁ, ଏ, ଶୁନ। ଇଆଡ଼େ ଶୁନ। ହଁ। ସେ ଯାହା ବି ହଉ, ହଁ। ବଡ଼ଟା ମୋର ଏ ବଲ ତ, ବାକି ଦୁଇଟାର କଥା ମୁଇଁ ନାଇଁ ଜାନି। ବେଲେ ଖାଲି ଯୁଡ଼େ ଛୁଆ ମୋର ଆନ୍? ନାଇଁ, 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 ନାଇଁ। ଗୁଟେ ମୋରଟା। ଓହୋ, ବେଲେ ସାନଟା ଖାଲି। ଏ ବାବୁ, ସାନଟା ମୋରଟା। ବେଲେ ମୁଇଁ ଇଟା ସିକ୍ୟୁରିଟି ଗାର୍ଡ ଆଏ ବଲ। ଏଟିଏମ ଲେଖା ଜୁଗିଛେଁ ଖାଲି ବଲ। ଠିକ୍ ହେ, ଭଗବାନ କରୁ ତମକୁ ବି ପୋକ ହେଇକିରି ମର। ତମକୁ ଅଲଗା ତେଲ କଢ଼େଇ ଥି ଗୁଟେ ଛାନୁ। ତତେ ତ କଢ଼େଇ ଥି ନାଇଁ ଧରେ, ସେ ଲାଟ୍ରିନ୍ ଟାଙ୍କି ଥି ଛାନବା। ଶଲେ ଏଡ଼େ ଏଡ଼େ ବାପ, ଏଇ ଯେ ବୁଆ ସେନ ମତେ କେତେ ମାରୁଥିଲା, କେତେ ସତୀ ସାବିତ୍ରୀ ଦେଖେଉଥିଲା, ଆର୍ ମତେ ଯେ କୁଟୁଛେ ଉସରେଇ ଉସରେଇ। ଗାଡ଼ସୁଏନ, ଇ ଗାଡ଼ସୁଏନ ବି କହି ନାଇଁ ହୁଏ ତାକେ। ଏ ଗାଡ଼ସୁଆ, ନିଜର ମାଇଝିକେ ଧ୍ୟାନ ନାଇଁ ଦେଲେ କିନି, ଏନ୍ତା ହେସି, ବୁଝଲୁ? ଚାଲ ଯିମା, ଚାଲ। ଥାଇ, ଥା। ଆ ତ। ରହ, ହେନ ଠିଆ ହେଇତା, ଦୌଡ଼ିକିରି ଆସିକିରି ଲାତ୍‌ଟେ ମାରବାର ଅଛି। ହେଲା। ହେଲା, ହେଲା। ମୁଇଁ କହୁଛେଁ, ଏନ୍ତା ମୋର ସୋ, ସୁଶାନ୍ତର ଲାଗି ଗୁଟେ ଜୋରସୋର ତାଲି। ମୋର ଭାଇମାନେ କହୁଥିଲେ କି ଦାଦା, ହେ ପଛାଡ଼େ ଯାଇଥିଲେ ଦୁଇ ତିନିଟା, କେନ୍ କେନ୍ଟା ଥିଲା ବୋ? ହଁ, କହୁଥିଲେ କି ହେ ସାନ୍‌ଟା ଯେନ୍ ଅଛେ, ହେଟା ଜିଇଁଛେ କି ବ୍ୟାଟେରୀ ଥି ଚାଲସି ବୋଲୁଥିଲେ। ନାଇଁ, ନାଇଁ, ମୁଇଁ ଚାର୍ଜ। ଏଟା ଚାର୍ଜ ବସା ହେସି ଦେଖେ। Charge, charge. ଏଛେନି ଯାଉଛନ୍ ଚାର୍ଜ ବସାମି, ତାରପରେ ଯେନ୍ ତାର କଥାବାର୍ତ୍ତା। ଚାର୍ଜ କେତେ ବସାସୁ? ହଁ, ଏଇଟାକେ ନିଅ, ଚାର୍ଜ ବସା। ଓ, thank you so much. ଆଉ ବହୁତ ଖୁସି ଲାଗଲା ଆସିକରି ଆପଣଙ୍କର ଏଠାନକେ।